ତ ଏଇଟା ସକାଲୁ ସକାଲୁ ବାହାରି ଗଲା ଆମର୍ ଶ୍ରେୟାଂଶ ସ୍କୁଲ, ଆଉ ମତେ ବି ଯିବାର ଅଛେ ସ୍କୁଲ। ଏଟା ରନ୍ଧାବଢ଼ା ସାରିକରି, କାମ୍ ବୁତା ସାରିକରି ମୁଇଁ ବି ବାହାରି ଯିବି ସ୍କୁଲ। ଆଉ ଏଇଟା ବାହାରି ଗଲୁନ। ବାହାରଲା ବେଲେ ଇଟା ଦେଖ କେନ୍ତା ରକମ୍ କରୁଛେ, ଲିପବମ୍ ଦେଖି ପକାଲା, ଲିପବମ୍‌କେ ମାଗି କରି ଇଟା ମାଖୁଛେ। ଛୁଆମାନେକେ ଯେନ୍ଟା ଟିକେ ଦେଖି ପକାବେ, ସେଟା ମାଗବେ। ଆଉ ଇନେ ଇଟା ବେଲହର ଭିଡିଓ ଏ। ଇଟା ଛୁଆମାନେ ସ୍କୁଲନୁ ଆସିକରି ଇନେ ଫୁଟବଲ୍ ଖେଲୁଛନ୍। ଏଇଟା ହଉଛନ୍ ଆମର୍ ପଡ଼ାର ଫୁଟବଲ୍ ପ୍ଲେୟାର୍ ମାନେ। ଇନେ ଆସିକରି ସବୁଦିନେ ଖେଲସନ୍। ଇଟା ଇ ପଡ଼ାର, ଆମର୍ ପଡ଼ାର ଫିଲ୍ଡ ଏ। ତ ଇଟା ହଉଛେ ଆମର୍ ପଡ଼ା। ଆମର୍ ପଡ଼ାନେ ଗୁଟେ ଲାଗିକରି ଘର୍ ନିନ। ଇନେ ଗୁଟେ, ସେନେ ଗୁଟେ ଘର୍ ଅଛେ। ଆଉ ହେନ୍ତା ଇନର ପାଖେ ପାଖେ ଘର୍ ନିନ। ତ ଇନେ ଫୁଟବଲ୍ ଖେଲୁଛନ୍। ଆଉ ଇଟା ବାବୁ କହେଲା, "ମା, ମତେ କାନ୍ ଖୁଜଉଛେ, ଖୁଜେଇ ଦେ" କହେଲା। ପଏଁ ଗୁଟେ କେନ୍ କେନ୍ ଆଡ଼ୁ ଖୁଜି ଖୁଜା ଆନିକରି ଇଟା ଖୁଜେଇ କହୁଛେ। ତ ଆଜି ଲାଗି।